Hey everyone, welcome back to another new vlog. ଆଉ କେନ୍ତା ଅଛ ସବେ? I Hope ସବେ ଭଲ୍ ଥିବ। ଆମେ ବି ଭଲ୍ ଅଛୁ ଆଉ ଏନ୍ଜୟ ବି କରୁଛୁ। ଆଜି ଗୁଟେ ସ୍ପେଶାଲ ଦିନ, ଆଜି ମୋର୍ ଜନ୍ମଦିନ। ଆଉ ମୋର୍ ଜନ୍ମଦିନ ନେ ମୁଇଁ ତମକୁ ବୁଲେଇ ନେମି ଗୁଟେ ସ୍ପେଶାଲ ଜାଗାକେ, ଯେନ୍ ଜାଗାକେ ଗଲେ ବହୁତ ଭଲ୍ ଲାଗ୍ସି ଆଉ ବହୁତ ଶାନ୍ତି ବି ଲାଗ୍ସି। ଥମ୍ବନେଲ୍ ଦେଖିକରି ତ ତମେ ମାନେ ଜାନି ସାରିଥିବ ନା କେନ୍ ଜାଗାକେ ଯିମା। ତ ଯିମା ଯୋଗମାୟା ପୀଠ ଗୁର୍ଜିମୁଣ୍ଡା। ତ ସେନେ କାଣା ସବୁ ଅଛେ ଇ ଭିଡିଓରେ ଦେଖମା। ତ ଭିଡିଓକେ ଲାଷ୍ଟ ତକ୍ ଦେଖ, ଭିଡିଓ ଭଲ୍ ଲାଗଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ। ଆଉ ଫିଲହାଲ ଆମେ ଅଛୁ କେସିଙ୍ଗାରେ, ତ କେସିଙ୍ଗାରୁ ଆଗକେ ଯିମା। Okay, let's go. Show guys, ଆମେ ପହଞ୍ଚି ଯାଇଛୁଁ ଯୋଗମାୟା ପୀଠ ଗୁର୍ଜିମୁଣ୍ଡାକେ। ଆଉ ତମେ ଦେଖିପାରୁଥିବ ବ୍ୟାକ୍ ସାଇଡ୍ରେ ଗେଟ୍ ଅଛେ, ଏଣ୍ଟ୍ରି ଗେଟ୍। ତ ଏଣ୍ଟ୍ରି କର୍ମା ଆଉ କେନ୍ତା ସବୁ କାଣା ସବୁ ଇନ ଅଛେ ଇ ଭିଡିଓରେ ପୁରାପୁରି ଦେଖମା। ଓକେ, ତ ଯିମା। ଗାଇସ୍, ଏଣ୍ଟ୍ରି କଲା ପରେ ଭିତରେ ଦେଖ, ଭିଉ ଦେଖ, ପୁରା ମସ୍ତ ଲାଗୁଛେ ପୁରା। ଆଉ ଭିଡିଓ ଯେନ୍ ମାନେ ଦେଖବ, ଥରେ ବୁଲି ଆସବାର୍ ଲାଗି ଟ୍ରାଏ କରବ ଇ ଜାଗାକେ। ଗାଇସ୍, ତମେ ଦେଖିପାରୁଥିବ ଆମେ ମନ୍ଦିର ଭିତରେ ଅଛୁ। ମନ୍ଦିରଟା ଏତେ ସୁନ୍ଦର ହେଇଛେ, ଏତେ ସୁନ୍ଦର ହେଇଛେ ଯେ କହିଲେ ବି ନାଇଁ ସରେ। ବହୁତ ଭଲ ଲାଗୁଛେ ଏଇ ଜାଗାରେ। ଆଉ ଯେନ୍ମାନେ ବି ଭିଡ଼ିଓ ଦେଖୁଛ, ପ୍ଲିଜ୍ ଏ ଜାଗାକୁ ବୁଲି ଆସ। ମୋର ତରଫରୁ ପୁରା ରିକ୍ୱେଷ୍ଟ ତମକୁ। ବହୁତ ସୁନ୍ଦର ହେଇଛେ ମନ୍ଦିର, ତମେ ଦେଖିପାରୁଥିବ। ଆଉ ଆମକୁ ତ ଏତେ ଭଲ ଲାଗଲା, ଏତେ ଏନ୍ଜୟ, ଏତେ ଖୁସ୍, ଦିଲ୍ ସେ ପୁରା ଆଜି ଖୁସ୍। ମନ୍ଦିରଟା ଏତେ ସୁନ୍ଦର ହେଇଛେ ପୁରା। ଆସ, ପ୍ଲିଜ୍ ବୁଲି ଆସ, ହେଲା। ସୋ ଗାଇସ୍, ଆଜି ତ ମୋର୍ ବର୍ଥଡେ ଥିଲା, ମୋର୍ ଜନ୍ମଦିନ ଥିଲା, ଆଉ ସେଥିର୍ଲାଗି ମୁଇଁ ତମକେ ଗୁଟେ ସ୍ପେଶାଲ ଜାଗାକେ ବୁଲେଇ ନେମି ବୋଲି କହିଥିଲି ଆଉ ବୁଲେଇ ଆନଲି। ତ ଜାଗା ତ ତମକେ କେନ୍ତା ଲାଗଲା କମେଣ୍ଟ କରବ। ମତେ ତ ବହୁତ ଭଲ ଲାଗଲା। ତମକେ କେନ୍ତା ଲାଗଲା କମେଣ୍ଟ କରବ। ଆଉ ବାକି ଇନ ଯେତେ ବି ବହୁତ ଭଲ୍ ଭଲ୍ ଜାଗା ସିନ୍ ଥିଲା, ସବୁ କିଛି ଭିଡ଼ିଓ ଦେଖିଛେଁ। ଆଶା କରୁଛି ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍। ତ ଫେର୍ ଥରେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ନେ ଭେଟମା। ଇ ବ୍ଲଗ୍ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। Love you all.